ରାଧେ କୃଷ୍ଣ ଦର୍ଶକ ବନ୍ଧୁ, ଆଜ୍ ମୋର୍ ଇ ଭିଡିଓଟା କିଛି ବ୍ଲଗ୍, କିଛି ହେନ୍ତା ଇଏର ବନାବାର୍ ନିନ, ମାନେ ଆପଣମାନକେ ଟିକେ ସଚେତନ କରବାର୍ ଲାଗି ଇ ଭିଡିଓଟା ଖାସ୍ ମୁଇଁ ବନଉଛେଁ। ଯେନ୍ଟା କି ମୋର୍ ଠାନେ ସେ ଅସୁବିଧାଟା ହେଇଛେ। ଜଣେ ମକେ ଇଟା ତାର୍ ମାନେ ଇଟା ଗୁଟେ ପ୍ଲାନ୍ କରିକିରି ମତେ ଗୁଟେ ଠକବାର୍ ପ୍ଲାନ୍ କରୁଥିଲେ। ବେଲେ ସେ ଜିନିଷଟା ମୁଇଁ ଜାନିଥିଲି, ଆଘେନୁ ଜାନିଥିଲି ବୋଲିକିରି ମୁଇଁ ଆଜ୍ ବଞ୍ଚି ପାରିଛେଁ ସେ ଜାଗାନୁ। ଆଉ ନାହେଲେ ତୁମକେ ଏନ୍ତା ତାର୍ ଜିନିଷଟା ଏନ୍ତା ହିସାବରେ ହେବା ଯେ ତୁମେ ମାନେ ସେଟା ଜାନି ନି ପାର। କାଏଁଟେ କାଣା, ଚାଲ ଭିଡିଓକେ ପୁରା ଲାଷ୍ଟ ଯାକ ଦେଖମା, ଟିକେ ଛାଡ଼ିକିରି ପଲଉନି, ଭିଡିଓଟା ଲାଷ୍ଟ ଯାକ ଦେଖମା ହେଲେ କିନି ଜାନି ପାରମା, ସଚେତନ ହେମା। ନିଜେ ସଚେତନ ହେଲେ କିନି ତାର୍ ମାନେ ଆମର୍ ବ୍ୟାଙ୍କ ବାଲାନ୍ସ ଇ ଜିନିଷଟା ରହି ପାରବା, ନାହେଲେ ପଇସା ପତର୍ ସବୁ ଉଡ଼େଇ ଦେବେ। ଚାଲୁନ୍ ଭିଡିଓକେ ଦେଖୁଁ। ଭିଡିଓଟା ଏଇଟା କି କାଏଲ୍ କାଁ ହେଇଗଲା, କାଏଲ୍ ତାରିଖ କେତେ ଥିଲା? କାଲି ତାରିଖ ଥିଲା 17 ତାରିଖ। 17 ତାରିଖ ଦିନ ମତେ ଜଣେ ପଇସା ବଟାଲା, 3000 ଟଙ୍କା ମୁଇଁ ତୋତେ ବଟଉଛେଁ ବୋଲିକିରି ସେ ମତେ ପଇସା ବଟାଲା 17 ତାରିଖ ଦିନ। ତମକେ ବତଉଛେଁ, ଏଟା ହେଇଗଲା ଡେଟ୍ଟା, 17 ତାରିଖ 25, 17 ଜାନୁଆରୀ 2025ରେ। ଏଟା ହେଇଥିଲା 4:13ରେ। ତାର୍ ମାନେ ଏଇଟା ଦେଖ, ତୁମକେ ମୁଇଁ ଦେଖେଇ ଦଉଛେଁ। ଏଇଟା ଦେଖ, ଦିଶୁଛେ କି ନି ଦିଶୁଛେ? ଏଇଟା ଦେଖ, ଏଇଟା ଦେଖ, ଆଦେ ଏଇଟା, ଇ ଜିନିଷଟା ଦେଖ। ଦିଶଲା? ଦେଖ, ପଢ଼, ଭଲ୍ କରି ପଢ଼। ଏଇଟା ହଉଛେ ତାର, ଦେଖ, 3000 ଟଙ୍କା ସେ ମତେ ବଟେଇ ଦେଇଛେ। ନାଁ ହଉଛେ ଦୁର୍ଯ୍ୟୋଧନ ଆଧା। ଦୁର୍ଯ୍ୟୋଧନ ଆଧା ନାଁରେ ଅଛି। ସେ ମତେ 3000 ଟଙ୍କା ବଟେଇଛେ ବୋଲିକି ସେ ମତେ ଇଏ ପଠେଇଛେ। କିନ୍ତୁ ଏନ୍ତା ମେସେଜ୍ ଆଇଛେ ଯେ ଆଦେ ତୁମେ ଦେଖଲ କଲେ ସତ୍ ବି ଭାବବ, ଯିଏ ବି ଯଦି ଦେଖବା ସତ୍ ଭାବବା ଯେ ନି ଆକ୍ଚୁଆଲି ଏଇଟା ଆସିଛେ କହିକିରି ସତ୍ ଭାବବା। କିନ୍ତୁ ଏଇଟା ତ ଆସିଲା, ଦେଖ, ଏଇଟା ଫୋନ୍ପେରେ ପଠେଇଛେଁ ବୋଲିକିରି ଆପଣମାନକେ ଦେଖାଲି। ଏଇଟା ଦେଖ, ପୁରା ଏଇଟା ଫୋନ୍ପେରେ ଆସିଛେ ବୋଲିକିରି ଆପଣମାନକେ ଦିଶଲା। ଆଉ ଯଦି ନି ଦିଶୁଥିବା ହେଲେ ବି ମୁଇଁ ଟିକେ ଇଏ କରିକିରି ଆପଣମାନକେ ଦେଖେଇଦେବି। ତାପରେ ଏଇଟା ତ ହେଲା, ତାପରେ ଏଖେନ୍ ମୁଇଁ ଫୋନ୍ପେ ନିକେ ଯାଉଛେଁ, ହେଲା। ଏଇଟା ଫୋନ୍ପେ ନିକେ ଦେଖ, ଠିକ୍ ଅଛି, ମୁଇଁ ଇଏ କରିଦଉଛେଁ, ସ୍କ୍ରିନ୍ ରେକର୍ଡ଼ିଂ କରିଦଉଛେଁ, ଯେନ୍ଟା କି ଆପଣମାନକେ ସୁବିଧା ହେବା। ସ୍କ୍ରିନ୍ ରେକର୍ଡ଼ିଂରେ କରିଦେଇଛେଁ। ଏଇଟା ଅଛି ଯେ ଦେଖ, 3000 ଟଙ୍କା ଆଇଛେ, ଦୁର୍ଯ୍ୟୋଧନ ଆଧା ବୋଲିକିରି ଆଇଛେ, 3000 ଟଙ୍କା ମୋର୍ ନିକେ ଆସିଛେ ବୋଲିକିରି ମେସେଜ୍ ଆସିଛେ, ହେଲା। ତାପରେ ଆମେ ଏଖେନ୍ ଯିମା, ଫୋନ୍ପେ ନିକେ ଯିମା। ମୁଇଁ ଆପଣ ଏଇ ସାଇଟ୍ରେ ଦେଖ, ସ୍କ୍ରିନ୍ ରେକର୍ଡ଼ିଂ ଚଲୁଥିବା। ଏଟା ଆସିଛେ କାଏଲ୍, ଦେଖ, 4:13ରେ ଆସିଛେ, ଆଉ 3000 ଟଙ୍କା ଆସିଛେ ବୋଲିକିରି ଆଇଛେ। ମୋର୍ ଆକାଉଣ୍ଟ ନମ୍ବର ବି ଟିକେ ଏଇଟା ଶୋ ହେଇଛେ, ଆଉ ସେ ତାନୁ ଆଇଛେ ବୋଲିକିରି ଆସିଛେ, ହେଲା। ଏଇଟା ଜଣା ପଡ଼ଲା। ତାପରେ ଏଖେନ୍ ଆମେ ଯିମା ମୋର୍ ଫୋନ୍ପେ ନମ୍ବର ନେକେ। ଏଇଟା ଆସିଗଲା ଫୋନ୍ପେ, ଫୋନ୍ପେ ମୁଇଁ ଖୋଲୁଛେଁ। ହେଲା, ଫୋନ୍ପେ ଆସିଲା। ଫୋନ୍ପେରେ ଆମେ ଚେକ୍ କର୍ମା କାଣା କି ହିଷ୍ଟ୍ରିକେ ଚେକ୍ କର୍ମା। ମୁଇଁ ବାଲାନ୍ସ ଦେଖିଥିଲି, ବାଲାନ୍ସରେ ଯେନ୍ଟା ଦେଖିଥିଲି ହେଇଟା ହିଁ ଥିଲା। ବେଲେ ମକେ ଡାଉଟ୍ ଲାଗଲା ସେନୁ, ଇବା କେନ୍ତା କାଁ କହିଲି, ସେନୁ ହିଷ୍ଟ୍ରିକେ ଚେକ୍ କରବାନୁ ସେ ପଇସା ମୋର୍ ନିକେ ଆସିନି। ସେ ତାନେ ମେସେଜ୍ ଆଇଛେ ମୋର୍ ନିକେ 3000 ଟଙ୍କା ଆସିଛେ ବୋଲିକିରି, କିନ୍ତୁ ସେ ପଇସା ମୋର୍ ନିକେ ଆସିନି। ସେଟା ଆମେ ଚେକ୍ କର୍ମା। କେନ୍ତା ଚେକ୍ କର୍ମା କି ହିଷ୍ଟ୍ରି ନିକେ ଯିମା, ଚେକ୍ କର୍ମା। ରହୁନ୍, ଏଇଟା ଆସିଗଲା ହିଷ୍ଟ୍ରି, ହିଷ୍ଟ୍ରିକେ ମୁଇଁ ଟଚ୍ କରଲି। ଆଉ ହିଷ୍ଟ୍ରିନେ ଦେଖ, ଏଇଟା ଅଛି, ବାକି ନାଁ ନି ଦେଖାତ୍, କିନ୍ତୁ ମୁଇଁ ନାଁ ଦେଖେଇ ଦଉଛେଁ। ଦେଖ, ବାକି ଯେତ୍କି ଅଛେ ସବକର୍ ଅଛେ। କାଏଲ୍ ଯେନ୍ ମୁଇଁ କରିଥିଲି, ସେ ଜଣକେ ମୁଇଁ ପଠେଇଥିଲି, ସେ ତାର୍ ବି 300 ଟଙ୍କା ମୁଇଁ ପଠେଇଥିଲି, ସେଟା ଅଛି, କିନ୍ତୁ ତାହାରନୁ 3000 ଟଙ୍କା ମୋର୍ ନିକେ ଆସିନି। ଦେଖ, ହେଲା, ଆସିନି। ତ ଇଟା ଗୁଟେ ହେଲା ସ୍କାମ୍, ପୁରା ବହୁତ ବଡ଼୍ ସ୍କାମ୍ ଅଛି। ତ ଆପଣମାନକେ ମୁଇଁ ଇଟା ବତାବାର୍ ଇଟା ଜରୁରୀ ଏ ଯେ ଆପଣମାନେ ସଚେତନ ହଉ। ଫୋନ୍ପେ ଯେନ୍ ଅଛେ କିନି, ଫେକ୍ ଫୋନ୍ପେ ବି ଆସୁଛେ, ଯେନ୍ଟା କି ମୁଇଁ ମୋର୍ ଭାଉଜ ଗୁଟେ କହିଥିଲେ, ଫେକ୍ ଫୋନ୍ପେରେ ଇ ଜିନିଷ୍ କାରବାର୍ ଚଲୁଛେ କହିଥିଲେ ବେଲେ ମୁଇଁ ସତର୍କ ହେଇଯାଇଥିଲି। ଆଉ ମୁଇଁ ଟିକେ ୟୁଟ୍ୟୁବ୍ରେ ଦେଖିଥିଲି ଫେକ୍ ଫୋନ୍ପେର ବିଷୟରେ ଜାନବାର୍ ଲାଗି। ତ ସେନୁ ଦେଖିକିରି ମୁଇଁ ଜାନିପାରିଲି ଯେ ନି, ଫେକ୍ ଫୋନ୍ପେ ବି ଅଛେ। ତୁମମାନକେ ମେସେଜ୍ ପଲେଇ ଆଇବା ପୁରା ଡାଇରେକ୍ଟ, ଏତ୍କି ଟଙ୍କା ବୋଲି କ୍ରେଡ଼ିଟ୍ ବୋଲିକିରି ମେସେଜ୍ ଆସିଯିବା। ମେସେଜ୍ ଆସିଯିବା ବେଲେ ତୁମେ କାଁ ସତ୍ ତ କରବ ନା? ସତ୍ କରବ କି ନି? ସତ୍ କରବ ବେଲେ ଇଦି ସବୁ ଯଦି ଏନ୍ତା ରକମ୍ ହେଲେ ତୁମେ ବୁଡ଼ବ କି ନି? ବେଲେ ମୁଇଁ କାଏଲ୍ ସେଟାକେ ଫୋନ୍ କରଲା ବାଦ୍, ଯିଏ ମତେ ପଇସା ପଠେଇଛେ, ସେଟାକେ ଫୋନ୍ କଲି, ମୋର୍ ନିକେ ପଇସା ଆସିନି, ମୁଇଁ ଦେଇପାରେନି ତୋକେ 3000 ଟଙ୍କା କହେଲି। ବେଲେ ସେ ନି ଫୋନ୍ ଏତେ ପଠା, ପଠା, ତୁମମାନକେ ମେସେଜ୍ ଯାଇଛେ କାଁଜେ, ପଇସା ପଠା ହେଇଛେ କାଁଜେ, ହେଟା ଧୀରେ ଧୀରେ ଆଏବା। ଆମେ ହେତ୍କି ଥର୍ ମୁଇଁ ଫୋନ୍ପେ, ଗୁଗୁଲ୍ ପେ, ପେଟିଏମ୍ କରୁଛେଁ ଯେ ମୁଇଁ ସାଙ୍ଗେ ସାଙ୍ଗେ ପଇସା ପହଞ୍ଚୁଛେ, ତାଟା କାଁ ଚାଲି ଚାଲି ଆଉଛେ କି ଡାକ୍ ଟିକେଟ୍ ଥି ଆଉଛେ ଯେ ହଟକତେଲ୍ ହଟକତେଲ୍ ଆଉଛେ ଯେ ପଇସାଟା ତାର୍ ଆସି ନି ପାରଲା? ମୁଇଁ ତାକେ କହେଲି ଯେ ତୁଇ ସ୍କାମ୍ କରୁଛ ଇଟା ବଲବାର୍ କେ ଫୋନ୍କେ କାଟିଦେଲା। ତ ଇନୁ ଆପଣମାନେ ବୁଝିପାରୁନ୍ ତେ ସ୍କାମ୍ ବହୁତ ହଉଛେ। ଆଉ ଇନୁ ବଞ୍ଚବାର୍ ଲାଗି ହେଲେ ଆପଣମାନେ ପହେଲେ ଯେ ବି ପଇସା ପଠାବା, ପହେଲେ ନିଜର୍ ଆକାଉଣ୍ଟରେ କେତେ ପଇସା ଅଛେ ଚେକ୍ କରବାର୍ କଥା। ପହେଲେ ଫାଷ୍ଟ ଚେକ୍ କରବେ, ଆଉ ସେନୁ ସେ ପଇସା ପଠାବେ ବେଲେ ତୁମର୍ ହିଷ୍ଟ୍ରି ଚେକ୍ କରବେ, ପଇସା ଅଛେ ନି ଅଛେ ସେଟା ଜାନିପାରବେ। ଆଉ ନହେଲେ କିନି ଏନ୍ତା ଠକି ଦଉଛନ୍। ଇ ଯେନ୍ ମୁଇଁ ବତାଲି, ଇ ନାଁରେ ମୁଇଁ ତାଙ୍କୁ କହିଛେଁ, କେସ୍ କର ଥାନା ନିକେ ଯାଇକରି। ମୁଇଁ ମୋର୍ ବ୍ୟାଙ୍କ ପାସବୁକ୍ର ଡିଟେଲ୍ସ ମୁଇଁ ଦେବି, ଫୋନ୍ପେର ଡିଟେଲ୍ସ ମୁଇଁ ଦେଇପାରବି। ଆଉ ସେ ତାକେ କହେବ କେନ୍ ଫୋନ୍ପେରେ କରିଥିଲା ମୋର୍ ନମ୍ବରରେ, ସେଟା ବି ସେ କରବା, ଆଉ ସେ ବି ବ୍ୟାଙ୍କ ଟ୍ରାନ୍ସଫର୍ ଡିଟେଲ୍ସ ଦେବା। ଆଉ ନହେଲେ ଥାନା ନିକେ ଯିବ, କେସ୍ କରବ, ପୁରା ସଫା ସଫା କଥା, କେସ୍ କରବ ବୋଲିକରି କହିଛେଁ। ଦେଖ ଶୁନ, ଗୁଟେ ପଇସା ଜଣକର କିନି 10 ଟଙ୍କା ହଉ, 20 ଟଙ୍କା ହଉ, 50 ଟଙ୍କା ହଉ, 100 ଟଙ୍କା ହଉ, ପଇସା ମାନେ ପଇସା ଏ। ଫୁକଟ୍ ନି ଆସେ କେ, ସେ କପାଲ୍ ପୁଛଲେ ଯାଇକରି ପଇସାଟା ଆସୁଛେ। ତ ଏନ୍ତା ବି କରିକରି ଲୋକ୍ ଫେକ୍ ଜିନିଷ୍ କରୁଛନ୍। କିନ୍ତୁ ଇ ଜିନିଷ୍ଟା ଧର୍ମ ନି ସହେ ଇଗୁରାକେ। 3-3 ହଜାର ଟଙ୍କା ଗୁଟେ କେତେ କପାଲ୍ ପୁଛା, କେତେ ଧନ୍ ଏ, 3000 ଟଙ୍କା ଗ୍ୟାପ୍ କରିଦେବାରଟା କମ୍ କଥା ଏ କେଁ? ଏନ୍ତା ଫୋନ୍ପେ ଅଛେ ନା ଯେ ତୁମର ପୁରା ମେସେଜ୍ ଆସିଯିବା, ଫୋନ୍ପେ ବାଗି ପୁରା ଆୱାଜ୍ ବି ଆସ୍ବା, ସକ୍ସେସଫୁଲ୍ ହେବା, ତୁମର୍ ନିକେ ମେସେଜ୍ ବି ପଲେଇ ଆଇବା, ତୁମେ ହଁ ଆସ୍ଲା ତ ବଲବ। ଯଦି ବ୍ୟାଙ୍କ ଚେକ୍ ନି କରିଛ ନା, ତୁମକେ ପୁରା ବାଧି ଯିବା ତୁମକେ। ସେଥିଲାଗି ତୁମେ ଟିକେ ବଞ୍ଚ। ଆଉ ଇଠାନୁ ମୋର୍ ଭିଡ଼ିଓଟା ଇନେ ଏଣ୍ଡ କରୁଛେଁ। ଆଉ ଭଗବାନ ସବୁଙ୍କର ମଙ୍ଗଳ କରୁନ୍, ସତ୍ୟର ଜୟ, ଅଧର୍ମର ନାଶ ହଉ। ଜୟ ସୀତାରାମ, ଭାରତ ମାତା କି ଜୟ, ରାଧେ ଶ୍ୟାମ, ଜୟ ହିନ୍ଦୁ ରାଷ୍ଟ୍ର।